ତ ଭାଇ ଦେଖୁଛ, ପିଟା ଯାଉଛେ, ଖୁଟା ଠେସା ଯାଉଛେ। କେନ୍ ସେ ଖୁଟା ଠେସି କିନା ଦରକସ ନାଇଁ ବନା ଯିବାର ନକେ, ପୁରା ମସ୍ତ ବନା ଯିବା, ଯେନ୍ଟା କି ମାଛ୍ ମଧ୍ୟ ନାଇଁ ପଲାଏ କି ଅଧିକ ପେନ୍ ହେଲେ ମଧ୍ୟ ଯେନ୍ଟା କି ପେନ୍ ଉଠିକିନା ନେଇଯାଏ, ସେଥିକାଜେ ଗଛ ଦିଆ କିନା ସବୁ ସମାନ କରାଯିବା। ଏ ଭାଇ ଦେଖୁଛ ତ, ମୁଇଁ ଯେତେ କହୁଥିଲି ଜାନ କେତେ ମାଛ୍ ଦେଖୁଛ ତ, ଯେନ୍ଟା କି ଜାଲ୍ ନେ ରଖା ହେଇଛେ ଏବଂ ଜରି ନେ ରଖା ହେଇଛେ ପଲିଥିନ୍ ରେ। ଆରେ ପଲଉଛୁ କୁଆଡ଼େ ରେ ପିଲା, ପଲଉଛୁ କୁଆଡ଼େ? ସଲା ପଲଉଛୁ କି ମାଡ଼େ? ପୁରା ପାଚିକିନା ନଖେ କାଟବାର୍ ଲାଗି ପୁରା ତିଆରି ହେଇଥିଲା ନା ନଖେ। ସବୁଆଡ଼େ ଧାନ ପୁରା ପଟାପଟ ଶୋଇ ଦେଇଛେ। ଇଆଡ଼େ ଦେଖୁଛ ତ, ଏଟା ପୁରା ନାଇଁ ନା ହେଲା। ସିଆଡ଼େ ଗୋଟେ ଗଛ ବି ପଡ଼ିଛେ, ଦେଖୁଛ ତ, ଗୋଟେ ଗଛ ବି ଧାନ ଭିତରେ ପଡ଼ିଛେ। ତ ଯିମା, ପାଖକେ ଯିମା। ଜୟ ଜଗନ୍ନାଥ। ମୁଇଁ ଆସିଛେ ଆଜି ଆମର୍ ଖେତ୍ ଆଡ଼େ ଭାଇ। ଆଜି ଗୋଟେ ଏନ୍ତା ରେକର୍ଡ ବର୍ଷା ହେଲା, ଯେନ୍ କାରଣ ଲାଗି କି ଆମର୍ ଧାନ ମାନେ ପୁରା ନଷ୍ଟ ହେଇଗଲା। ଆପଣମାନେ ଦେଖିପାରୁଥିବେ କି ଏଇଟା ହେଲା ଆମର୍ ଧାନ, ଯେନ୍ ଧାନ କି ପୁରା ପାଚଲା ଧାନ। ପାଚଲା ଧାନ ମଧ୍ୟ ଏଇ ଧାନକେ କାଟବାର୍ ଥିଲା ନା ଲକେ, 2 ଦିନ ଭିତରେ କାଟବାର୍ ଥିଲା ନା, ଆର୍ କେତେ ପେନ୍ ବସିଛେ। ଆଜିର ବର୍ଷା ଯୋଗୁ ଜାନଲକେ କେତେ ପେନ୍ ବସିଛେ ଆମ ପାଚଲା ଧାନରେ, ତମେ ଦେଖିପାରୁଥିବ। ସବୁଆଡ଼େ ପୁରା ପେନ୍ ଭର୍ତ୍ତି, ଭର୍ତ୍ତି, ଭର୍ତ୍ତି। ଇଆଡ଼େ ଦେଖୁଛ କେତେ ପେନ୍ ଯାଉଛେ, ତମେ ଦେଖୁଛେ ହେଲା, କେତେ ପେନ୍ ଡୋରି ଭିତରୁ ଯାଉଛେ, ତମେ ଦେଖିପାରୁଥିବ। ଯେନ୍ଟା କି କେତେ ପେନ୍ ଯାଉଛେ ଇ ଖେତ୍ ଆଡ଼େ ହେଲା, ଯେନ୍ଟା କି ଉପର ଡଲିରୁ ତଲ୍ ସାଇଡ୍ ନେ କେତେ ପେନ୍ ଯାଉଛେ, ଆପଣମାନେ ଦେଖିପାରୁଥିବେ। ଯେତେ ପେନ୍ ଜାନଲକେ ବର୍ଷା ହେଇଛେ ଜାନଲକେ, ଯେତେ ଧାନ ଆମ ଧାନ ଶୋଇଛେ, ଟୋଟାଲି ବି ଯେତେ ବି ଆମେ ଧାନ ଚାଷ ନେ ଇନଭେଷ୍ଟ କରସୁଁ, ତାରୁ ଦୁଇ ଗୁଣା କାଁଟା, ଗୋଟେ ଗୁଣା ବି ଜାନଲକେ ପଇସା ଯେନ୍ଟା କି ନାଇଁ ବାହାରେ। ଯେନ୍ଟା କି ବର୍ଷା ହେଇଛେ ଜାନଲକେ, ଯେନ୍ଟା ଧାନ ପୁରା ଶୋଇଛେ, ଏବେ ଗାଡ଼ିରେ କଟିଂ କରବା ହାଲତ ହିଁ ନାଇଁ ନା ଆମର୍ ଧାନ। କାଁ ଆଜି କି ଆମର୍ ଧାନ ଟୋଟାଲି ଢୁଲି ଦେଇଛେ, ମାନେ ଟୋଟାଲି ଶୋଇ ଦେଇଛେ ଭୁଇଁରେ। ଇ ଧାନ ଯଦି ତମେ ଗାଡ଼ିରେ କାଟବ ବେଲେ ବି ଜାନଲକେ ଟୋଟାଲି ନାଇଁ ବାହାରେ। କାଁ ଆଜି କି ପୁରା ଭୁଇଁରେ ହିଁ ପୁରା ଶୋଇ ଦେଇଛେ। ଇଏ ତମେ ଦେଖିପାରୁଥିବ, ସବୁ ଧାନ ଜାନଲକେ ପୁରା ପଟାପଟ ଢୁଲି ଦେଇଛେ। ଚାଲ ଆଗକେ ଯିମା ହେଲା, ଆଗକେ ମୁଇଁ ଦେଖଉଛେ ହେଟା କାଣା କାଣା ହେଇଛେ ହେଲା। ତ ଇଆଡ଼େ ଏନ୍ତା ହାଲତ ଅଛେ, ତଲର ଜାଗା ବି ଭାଇ ହେନ୍ତା ହେଇଛେ, ଆର୍ ଉପର ଜାଗା ବି ସେ ସେନ୍ତା ସିଷ୍ଟମ ହେଇଛେ। ତ ଆଗକେ ଜୋର ଅଛେ ଜାନଲକେ, ନାଲ ଅଛେ, ପାଣି ନାଲ। ତ ପାଣି ନାଲ ନେ କେତେ ପାଣି ଆସିଛେ, ଚାଲ ଆପଣଙ୍କୁ ମୁଇଁ ଦେଖଉଛେ ହେଲା। ତ ଭାଇ ଦେଖୁଛ ତ, ସବୁ ଧାନ ପୁରା ନଷ୍ଟ ହେଇଗଲା ନା, ଦେଖୁଛ। ଧାନ ମାନେ ପୁରା ପାଚିକି ନା ଲକେ କାଟବାର୍ ଲାଗି ପୁରା ତିଆରି ହେଇଥିଲା ନା ଲକେ, ସବୁଆଡ଼େ ଧାନ ପୁରା ପଟାପଟ ଶୋଇ ଦେଇଛେ। ଇଆଡ଼େ ଦେଖୁଛ ତ, ଏଟା ପୁରା ନାଇଁ ନା ହେଲା। ସିଆଡ଼େ ଗୋଟେ ଗଛ ବି ପଡ଼ିଛେ, ଦେଖୁଛ ତ, ଗୋଟେ ଗଛ ବି ଧାନ ଭିତରେ ପଡ଼ିଛେ। ତ ଯିମା, ପାଖକେ ଯିମା, କେନ୍ତା ହାଲତ ହେଇଛେ ଖରାପ। ତ ଯାହା ବି ନଷ୍ଟ ହେଇଛେ ଜାନଲକେ ଧାନ, ତମେ ଯେତେ ବି ଇନଭେଷ୍ଟ କରବ ଧାନ ଚାଷରେ ଜାନଲକେ, ଯଦି ବର୍ଷା ହେଇଗଲା କି ଧାନ ମାଡ଼ ଖାଇଗଲା, ପାଣି ମାଡ଼ ଖେଲା କି ଖରା ପେନ୍ ଯଦି ପଡ଼ଲା, ଧାନରେ ଟୋଟାଲି ନାଇଁ ବାହାରେ ଜାନଲକେ, ପୁରା ଖରାପ ହେଇଯାଏସି ଜାନଲକେ। ଯେନ୍ତା କି ଆଜି ଆମର୍ ଧାନର ହାଲତ ତମେ ଦେଖିପାରୁଥିବ କେନ୍ତା ହେଇଛେ, ନିଜେ ଆପଣ ଦେଖିପାରୁଥିବେ ନା କେନ୍ତା ହେଇଛେ ହେଲା। କେତେ ପେନ୍ ବସେ ତମେ ଦେଖ ହେଲା। କାଲକେ ପରେ କାଟମୁ ବୋଲି ଭାବୁଥିଲୁ ଜାନଲକେ, ସବୁ ପେନ୍ ଅଟା ହେଇଥିଲା ନା, ଆଜିର ବର୍ଷା ନେ ପୁରା ପେନ୍ ପୁରା ଫୁଲ ଫୁଲ। ଇଆଡ଼େ ଦେଖ କେତେ ଫୁଲ ହେଇଛେ ପେନ୍ ଯେ। ଇଆଡ଼େ ଗଛ ବି ଯେନ୍ଟା କି ଉଣ୍ଡି ଯାଇଛେ ଜାନଲକେ, ଧୁକାର କଲା, ବର୍ଷା ହେଲା ଜାନଲକେ, ଗଛ ବି ଉଣ୍ଡି ଯାଇଛେ, ଦେଖଉଛେ ମୁଇଁ ତମକେ। ଯେନ୍ ଗଛ ଉଣ୍ଡିଛେ ଧାନ ଚାଷ ଭିତରେ, ହେଲଗୁନ୍ ଟୋଟାଲି ଧାନ ନାଇଁ ବାହାରେ ଜାନଲକେ, ଟୋଟାଲି ନାଇଁ ବାହାରେ। କାଁ ଅଛି କି ପୁରା ଧାନ ପୁରା ଖରାପ ହେଇଗଲା ଜାନଲକେ ସେ ଜାଗାନେ। ଆର୍ ଇ ଜାଗା ଏନ୍ତା ଖରାପ ହେଇଛେ ବି, ଦେଖୁଛ କେତେ ପେନ୍ ବସିଛେ। ତମେ ଭିତରେ ସମ୍ଭବ ଜାନଲକେ ଆଟେକ୍ ପେନ୍ କରବା ଜାନଲକେ। ଇଆଡ଼େ ଏନ୍ତା ଜାଗା ଅଛେ, ଯେନ୍ ଜାଗାରେ କି ପେନ୍ଟା ସେ ନାଲ ଭିତରେ ଯାଉଛେ। ଚାଲ ଆଗକେ ବି ଦେଖଉଛେ କାଣା ହେଇଛେ। କେତେ ପେନ୍ ଜାନଲକେ, ନାଲେ କେତେ ପେନ୍ ଆସୁଛେ। ଟୋଟାଲି ପେନ୍ ହେଲା ନାଇଁ ଆସୁଥିନା, ଟୋଟାଲ କେତେ ପେନ୍ ଆସୁଛେ। ଚାଲ ଇଆଡ଼େ ବାଟ ଅଛେ ହେଲା, ତେନେ ବା ଯିବା ଲାଗି। ଯିମା, ଦେଖଉଛେ କେନ୍ତା କେନ୍ତା ସିଷ୍ଟମ ହେଇଛେ। ଆଜିର ବର୍ଷାରେ କାଣା କ୍ଷତି ହେଇଛେ ଆମର୍, ଆପଣ ଜାଣିପାରବେ ହେଲା। ସେଥି କାଜେ କୁହାଯାଏସି ଧାନ ଚାଷ କେବେ ବି ନାଇଁ କର ଭାଇ। ଧାନ ଚାଷ କରବ ବେଲେ ଏନ୍ତା ବର୍ଷା ହେଲେ ନଷ୍ଟ ହେଇଯାଏସି। ଦେଖୁଛ, ଇଆଡ଼େ ବି ସେନ୍ତା ସିଷ୍ଟମ। ଇ ଧାନ ବି ପୁରା ପାଚିଥିଲା ନା, କାଟବା ଟାଇମ୍ ହେଇଥିଲା ନା, ଇଆଡ଼େ ବି ଏନ୍ତା ହେଇଛେ ହେଲା। ଦେଖୁଛ, ସବୁ ଧାନ ପୁରା ନଷ୍ଟ ହେଇଛେ ହେଲା। ଧାନ ଚାଷ କରବ ଲକେ, ଧାନ ଚାଷ ଯାହା ବି ଇନଭେଷ୍ଟ କରିଥିବ, ଯଦି ଧାନ ଚାଷ ଯଦି ଭଲ୍ ହେଇକିନା ମଧ୍ୟ ପାଣି ମାର୍ ଖାଇକିନା ଖରାପ ହେଇଗଲା ବେଲେ, ଇନଭେଷ୍ଟ କଲା ଟଙ୍କା ମଧ୍ୟ ତମେ ବାହାର କରି ନି ପାର। ଯେନ୍ତା କି ଆମର୍ ଧାନର ହାଲତ ହେଇଛେ, ଦେଖୁଛ ତ, ଗୋଟେ ଲୋକ୍ କାନ୍ଦବା କି ହସବା ହେଲା ଦେଖିକିନା, ଯେନ୍ତା ହାଲତ ହେଇଛେ ଯେ। ପାଣି ଟୋଟାଲି ନାଇଁ ଥିନା ଲକେ, ପେନ୍ ଟୋଟାଲି ବି ନାଇଁ ଥିନା। ଏ ବର୍ଷା ହେଲା କେ ବହୁତ ପେନ୍ ଭରି ଭରି ହେଇଛେ। ତ ଭାଇ ଦେଖିପାରୁଥିବ, ସବୁଆଡ଼େ ପୁରା ଧାନ ପୁରା ଶୋଇ ଦେଇଛେ ଲକେ। ବାପା ବି ଆସୁଛନ୍। ତ ସେ ନାଲେ ହେଲା ମୁସାରି ଦେମୁ ବୋଲି କହୁଛନ୍, ଯେନ୍ଟା କି ମାଛ୍ ଯାଉଛେ, କା'ନ ବର୍ଷା ହେଇଛେ ହେଲା, ଖରା କରୁଥିଲା ଲକେ, ବହୁତ ଖରା କରିକିନା ବର୍ଷା ହେଲେ କେଁ ହେସି କି ଆମ ଆଡ଼େ ହେଲା ମାଛ୍ ବହୁତ ପଡ଼ସି ଲକେ, ଯେନ୍ଟା କି ଜାଲ୍ ନେ, ଜାଲ୍ ଯଦି ଦେଇଦେବ ପାଣି ନାଲେ ବହୁତ ମାଛ୍ ପଡ଼ସି। ତ ଏନ୍ତା ଦେଖୁଛ ତ ସବୁ ଧାନ ଲକେ, କିନ୍ ଧାନ ବି ଭଲ୍ ନି ନା, ସବୁ ଜମିର ଧାନ ହେଲା, ସବୁ ଯେନ୍ଟା କ୍ଷେତର ଧାନ ସବୁ ଶୋଇ ଶୋଇ ଦେଇଛେ ଲକେ। ଆଉ ସବୁ ଜାଗା ନେ ପାଣି ପୁରା ଭର୍ତ୍ତି ଭର୍ତ୍ତି ହେଇଛେ। ଟୋଟାଲ ଦେଖୁଛ ତ ଯେତେ ବି ଆମର୍ ଜାଗା ଅଛେ ଧାନ ଚାଷ କରିଥିନୁ, ସବୁ ଧାନ ଚାଷ, ସବୁ ଧାନ ପୁରା ଶୋଇ ଦେଇଛେ ଲକେ। ଆଗକେ ଯୋଉ ଦେଖଉଛେ ହେଲା, ଯେନ୍ଟା କି ଆମେ ମୁସାରି ଦେମା ହେଲା, ଯେନ୍ଟା କି ଜାଲ୍ ଦେମା, ଜାଲ୍ ନେ କେନ୍ତା ମାଛ୍ ମାନେ ପଡୁଛେ, ଚାଲ ତମକେ ମୁଇଁ ଦେଖଉଛେ। କାଁ ଅଛି କି ଚାଷୀ ଘର ପିଲା ସେ ହିଁ ଜାନବା ଲକେ କେନ୍ତା ଚାଷ ବାସ କରସନ୍, କେନ୍ତା ଜାଗାନେ ଯିବାକେ ପଡସି, କେନ୍ତା କେନ୍ତା ଟାଇମ୍ ନେ ମଧ୍ୟ ଯିବାକେ ପଡ଼୍ସି ନିଜର୍ ଖେତ୍କେ, ସେମାନେ ହିଁ ଜାନିପାରବେ। ତ ଚାଲ, ମୁଇଁ ଦେଖଉଛେ ଆଗକେ କାଣା ହଉଛେ ଯେ। ଦେଖି ପାରୁଥିବେ ଲଗେ ମୁସାରି ଦିଆଯାଉଛେ ହେଲା, ଜାଲଟା ଦିଆଯାଉଛେ ଇନ ମାଛ୍ ପଡ଼ବା ବୋଲିକିନା। ତ ମାଛ୍ ମଧ୍ୟ ପଡୁଛେ, ସେଥିକାଜେ ଇନ ଜାଲ୍ ଦିଆଯାଉଛେ, ଦେଖି ପାରୁଥିବ। ଚାଲ, ମୁଇଁ ଦେଖଉଛେ ଭଲ୍ କିନା। କଣା ବେଶୀ ଅଛେ। ବୁଝି କରି ଯିବା ପଡ଼ବା ନା? ତ ଦେଖୁଥିବ କେତେ ମାଛ୍ ପଡୁଛେ ହେଲା, କୋତରି ବୁଝି ଖାଲି। ବଡ଼ ବଡ଼ ମାଛ୍ ନାଇଁ ପଡ଼ବା ନା, ଛୋଟ ଛୋଟ ମାଛ୍ ପଡୁଛେ। ଦେଖ, ମୁସାରି ନେ କଣା ହେଇଛେ, କେତେ ମାଛ୍ ହେଲା, ମୁସାରି ନେ କଣା ହେଇଛେ ଦେଖ। ତ ଇଆଡ଼େ ବି ଧରା ଯାଉଛେ ମାଛ୍, କେତେ ମାଛ୍ ମିଲୁଛେ, ବୁଝଲ? କେତେ କେତେ ମାଛ୍ ଲାଗୁଛେ। କାଏଁ ଯେ ବର୍ଷା ବହୁତ ହେଇଯାନ କେଁ, ବର୍ଷା ଲାଗିଯାନ କେଁ, ଗରମ ଥିଲା ପାଣି, ଥଣ୍ଡା ହେଇଗଲା କେ ମାଛ୍ ପୁରା ନିତେଇ ଆସୁଛେ। ଇଆଡ଼େ ମାଛ୍କେ ରଖାଯାଇଛେ। ଏ ଭିତରୁ ଜାନଲ କେ ଯେନ୍ଟା କି ନାଲଟା ଅଛେ, ଉପରୁ ପାଣି ଆସୁଛେ। ଆପଣମାନେ ତ ଦେଖୁଥିବେ ହେଲା କେତେ ମାଛ୍ ପଡୁଛେ ଜାନଲ କେଁ ଜାଲ୍ ନେ। କାଏଁ ଯେ କି ବର୍ଷା ହେଇଛେ ଜାନଲ କେଁ, ଖରା ବହୁତ ଖରା ହଉଥିଲା, ତ ବର୍ଷା ହେଲା ଜାନଲ କେଁ, 2 ଘଣ୍ଟା ବର୍ଷା ହେଲା, ତ ବହୁତ ପାଏନ୍ ଆସୁଛେ। ସେ ପାଏନ୍ ଆସବା ଜାନଲ କେଁ, ସେ ମାଛ୍ ଜାନଲ କେଁ ପୁରା ବାହାରି ଆସି ଜାନଲ କେଁ ଜାଲ୍ ନେ ପଡୁଛେ। ତ ଦେଖଲ କେନ୍ତା ଜାଲ୍ ଦିଆହେଇଛେ ଜାନଲ କେଁ, ବହୁତ ମାଛ୍ ପଡୁଛେ। ତ କେତେ ମାଛ୍ ପଡବା ଜାନଲ କେଁ, ଲାଷ୍ଟ କେ ଆପଣଙ୍କୁ ମୁଇଁ ଦେଖେବି, ନିହାତି ବ୍ଲଗ୍ କେ ଏଣ୍ଡ ପର୍ ଦେଖ। ସେ ପାଖେ ଯୋଉ ଦେଖୁଁ ହେଲା କେତେ ମାଛ୍ ପଡୁଛେ, ମୁଇଁ ଆପଣଙ୍କୁ ଦେଖେବି ଲାଷ୍ଟ କେ କେତେ ମାଛ୍ ପଡୁଛେ ହେଲା, କେତେ ମାଛ୍ ଆମ ଘରକେ ନେମୁ ହେଲା। ତ ଚାଲ, ବର୍ଷା ତ ବହୁତ ଥିଲା, ଧାନ ତ ନଷ୍ଟ ହେଇଗଲା, ଏବେ ମାଛ୍ ଧରିକିନା ଘରକେ ନେମା ହେଲା, ଚାଲ ଯିମା। ଆରେ ଭାଇ, ଦେଖୁଛ ତ, ମୁଇଁ ଯେତେ କହୁଥିଲି ଜାନଲ କେଁ, କେତେ ମାଛ୍ ଦେଖୁଛ ତ, ଯେନ୍ଟା କି ଜାଲ୍ ନେ ରଖା ହେଇଛେ ଏବଂ ଜରି ନେ ରଖା ହେଇଛେ ପଲିଥିନ୍ ରେ। ଆରେ ପଲଉଛୁ କୁଆଡ଼େ ରେ ପିଲା, ପଲଉଛୁ କୁଆଡ଼େ? ସଲା ପଲଉଛୁ କି ମାଡ଼େ? ତ ଦେଖୁଛ କେତେ ମାଛ୍ ହେଲା, ଡଗି ଡଗି ପଲଉଛେ ହେଲା, ଇଆଡ଼େ ଇଆଡ଼େ ପଲଉଛେ। ଯେତେ ମାଛ୍ ଧରା ହେଇଛେ ଜାନଲ କେଁ, ଆର୍ ବି ମାଛ୍ ଧରା ଯିବା, ତ ମୁଇଁ ଘରକେ ଯାଉଛେଁ, ବଡ଼୍ ଜରି ଆନବି ହେଲା, ଆର୍ ଗୋଟେ ଗଛଟେ ଆନବି ଦେବା ଲାଗି। ତ ସିଷ୍ଟମ୍ ଯେନ୍ତା ଦିଆ ଜାନଲ କେଁ, ବହୁତ ମାଛ୍ ପଲେଇ ଯାଉଛେ ଜାନଲ କେଁ, ସେଥିକାଜେ କମ୍ ମାଛ୍ ଧରିଛୁଁ, ଆର୍ ବି ମାଛ୍ ଧରମୁ ଜାନଲ କେଁ। ତ କେତେ ମାଛ୍ ଆମେ ଧରୁଛୁ ନା, ନିହାତି ବ୍ଲଗ୍ କେ ଏଣ୍ଡ ପର୍ ଦେଖ, ଆପଣ ଜାନିପାରବେ। ଭୟଙ୍କର ମାଛ୍ ପଡୁଛେ ରେ ବୁଆ। ଡୁଙ୍ଗରିଆ ମାଛ୍ ପଡୁଛେ କେନ୍ତା? ହେତା ତେ ଡୁଙ୍ଗରିଆ ମାଛ୍ ନାଇଁ ପଡିଥି, ବୁଝି କୁତରା ପଡୁଥିଲା। ଭୟଙ୍କର ମାଛ୍, ଭୟଙ୍କର ମାଛ୍ ପଡୁଛେ, ଭୟଙ୍କର ମାଛ୍। କୋତରି ବୁଝି ପଡୁଛେ, ବଡ଼ଟା ନାଇଁ ପଡବା। କେତେ ଯେ ମାଛ୍ ପଡୁଛେ ରେ ବୁଆ। ବନେ 2-3 ଘଣ୍ଟା ବୋଧେ ବର୍ଷା ହେଇଥିଲା, କେତେ ମାଛ୍ ପଡୁଥିଲା। ଏତ୍କି ପାଏନ୍, ଏତ୍କି ପାଏନ୍ ମାରଲା କି। ଆର୍ 2 ଘଣ୍ଟାର ବର୍ଷା ହେଇଥିତା ବେଲେ ଡୁଙ୍ଗରିଆର ମାଛ୍ ସବୁ ପଡିଥିତା। ତାର୍ ପାଏନ୍ ଆସିକିନା ପାଏନ୍ ଯାଉଛେ, ମାଛ୍ ଆରାମସେ ଆସିକିନା ପଡୁଛେ। ଗୋଟେ ଜରି ହେବା ନା, ଫୁଲ୍ ହେଇଯିବା ନା ଗୋଟେ ଜରି। ଅଧା ଜରି ହେଇଛେ, ଗୋଟେ ଜରି ଫୁଲ୍ ହେବାକେ ମିନିମମ୍ ଅଧା ଘଣ୍ଟା ଖଣ୍ଡେ ଲାଗିଯିବା, ଫୁଲ୍ ହେଇଯିବା ତେନକେ। ଓ ଭାଇ, କେତେ ପାଏନ୍ ମାଛ୍ ପଡୁଛେ ହୋ। ଘରେ ନେଲେ ନା ଦି ଜରି, ଇଟା ନେଲେ ଅଧା ଜରି ହେବା। ଗୋଟେ ଜରି ଫୁଲ୍ ହେଇଯିବା ଆରେ। ଦେଖୁଛ, ଇଆଡ଼େ ପାଏନ୍ ଆସୁଛେ ହେଲା ଉପରୁ, ଉପରୁ ପାଏନ୍ ଆସୁଛେ, ନାଲ୍ ଅଛେ ପୁରା। ଇଆଡ଼େ ସିନା ପାଏନ୍ ଯାଉଛେ ଜାନଲ। ଇନ ଦେଇଛୁ ଆମେ ଜାଲଟା, ଇଆଡ଼େ ପାଏନ୍ ଯାଉଛେ। ଦେଖୁଛ କେନ୍ ସିଷ୍ଟମ୍ ନେ ଦିଆହେଇଛେ ଜାଲଟା। ଏବେ ମୁଇଁ ସେ ଜାଗାରୁ ପଲେଇ ଆସଲି ଆମର୍ ରାସ୍ତାର ଖେତ୍ ପାଖେ, କେଁ ଯେ କି ଇନ ଆମର୍ ଖଲା ଅଛେ। ଇ ଖଲାର ସାଇଡ୍ ଆଡ଼େ ଯେନ୍ ପୋଏଲଟା ଅଛେ, ସେ ପୋଏଲ କେ, ଶୁଖଲା ପୋଏଲ କାଢ଼ିକିନା ଘରକେ ନେବାର୍ ପଡ଼ବା। କେଁ ଯେ ଭାଇ, ସବୁ ମାଛ୍ କେ ତ ଖେଇ ନେଇ ହୁଏ ରାନ୍ଧିକିନା, କେଁ ବହୁତ ମାଛ୍ ପଡ଼ିଛେ। ଯେନ୍ଟା ମୁଇଁ ଜରିରେ ନେଲି ଘରକେ, ତାରୁ ଦୁଇ ଏତ୍କି ଆର୍ ଗୋଟେ ଜରି ଫୁଲ୍ ହେଇଯାଏ ଜାନଲ କେଁ। ତ ହେଲେ ବାପା ବେଟୁଛନ୍, ତ ସେ ହିଁ ମାଛ୍ କେ ଆନବେ ଘରକେ ଏବେ। ସେଥି ମୁଇଁ ପୋଏଲ କାଢ଼ବାର୍ ପଡ଼ବା, ତ ଇନ ପୋଏଲ ଗଦା ଅଛେ। ତ ଶୁଖଲା ପୋଏଲ କାଢ଼ିକିନା ନେବାର୍ ପଡ଼ବା। ତ ପୋଏଲ ନେଲା ପରେ ପୋଏଲ ଦେଇକିନା ପୋଡ଼ା ପୋଡ଼ା ମାଛ୍ କେ ପୋଡ଼େଇକିନା ରଖାଯାଇସି ହେଲା। ତ ଇନ ହେଲା ବହୁତ ବର୍ଷା ହେଇଛେ ଜାନଲ କେଁ, ବର୍ଷା ଯୋଗୁ ଜାନଲ କେଁ ପୋଏଲଟା ହେଲା ଉପର ଉପର ପୁରା ଭିଜି ଯାଇଛେ, ପୁରା ଓଦା ହେଇଛେ। ତ ଶୁଖଲା ପୋଏଲଟା କାଢ଼ିକିନା ନେବାର୍ ପଡ଼ବା, କେଁ ଯେ କି ମାଛ୍ କେ ପୋଡ଼ାବାର୍ ଲାଗି। ତ ହେତ୍କି ମାଛ୍ କେ ଖେଇ ନେଇ ହେଲା, ତ ଅଧା ମାଛ୍ କେ ପୋଡ଼େଇ ଦେମୁ ବୋଲି କହିଲେ ସେ ପୋଏଲ କାଢ଼ବାର୍ ପଡ଼ବା ମକେ। ତ ଦେଖୁଛ, ପୁରା ପୋଏଲଟା ପୁରା କଞ୍ଚା ହେଲା, କଞ୍ଚା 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 ଅଛେ ହେଲା। ପୋଏଲ ବି ଭିତରେ ଅଛେ, ପୋଏଲଟା ଉପରେ ଅଛେ ଜାନଲ କେଁ। ତ ମକେ ଶୁଖଲା ପୋଏଲଟା କାଢ଼ବାର୍ ପଡ଼ବା ଜାନଲ କେଁ, ଶୁଖଲା ପୋଏଲ କାଢ଼ିକିନା ହିଁ ନେବାର୍ ପଡ଼ବା। ତ ଦେଖମା କେନ୍ ସାଇଡ୍ ନେ ଶୁଖଲା ପୋଏଲଟା ଅଛେ। ଦେଖମା ହେଲା କେନ୍ ସାଇଡ୍ ନ ଅଛେ ଯେ। ତ ଦେଖୁନ୍, ଇଆଡ଼େ କେନ୍ତା ଅଛେ ଯେ। ତ ଭାଇ, ଇଆଡ଼େ ପୁରା କଞ୍ଚା ଅଛେ, ଭିତରେ ଖାଲି ପାଚି ଜାନ କେଁ, ଭିତରେ ଖାଲି ଯେନ୍ଟା କି ଶୁଖଲାଟା ଅଛେ, ଦେଖି ପାରୁଥିବ। ଶୁଖଲାଟା ଭିତରେ ଅଛେ, ବାହାରେ ପୁରା କଞ୍ଚା କଞ୍ଚା ଅଛେ। ଏତ୍କି ପଏଲ୍ କାଢ଼ିଛେଁ, ଦେଖ ହେଲା, ଇ ପଏଲ୍ କେ ନେଇକିନା ଘରକେ ଯିବି। ତ ବେଶୀ ପଏଲ୍ ନାଇଁ କାଢ଼ି ପାରଲି, କେନ୍ତା ଅଧା ପଏଲ୍ କାଢ଼ିଛେଁ। ତ ଏତ୍କି ପଏଲ୍ ନେ ହେଇଯିବା ନକେ, ପୋଡ଼େଇ ହେବା ଆରାମସେ ମାଛ୍ କେ। ତ ନଉଛେଁ, ମୁଇଁ ପଏଲ୍ କେ ନେଇକିନା ଘରକେ ଯିବି, ଘରକେ ନେଲା ପରେ ମାଛ୍ ନେଲା ପରେ ପଏଲ୍ ନେ ଦେଇକିନା ପୋଡ଼ା ଯିବା। ଚାଲ, ବ୍ଲଗ୍ କେ ଏଣ୍ଡ କର୍ମା, ବେଶୀ ଲମ୍ବା ହେଇଗଲା ନା ବ୍ଲଗ୍ ଟା, ଆପଣମାନେ ବୋରିଂ ମଧ୍ୟ ହେଇଯିବେ। ସେଥିକାଇ ଭିଡ଼ିଓ କେ ଏଣ୍ଡ କର୍ମା ହେଲା। ନେକ୍ସଟ ବ୍ଲଗ୍ ବହୁତ କିଛି ନୂଆ ୟୁନିକ୍ ଜିନିଷ କେ ଦେଖାବାର ଲାଗି ଚେଷ୍ଟା କରବି। ତ ସେଥିକାଜେ ଭାଇ, ଯଦି ଭିଡ଼ିଓ କେ ଲାଇକ୍ ନି କଲା, ଜଲଦି ଲାଇକ୍ କରିଦିଅ, ଆମ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କଲା, ସବସ୍କ୍ରାଇବ୍ କରିଦିଅ। ଆଗକେ ବହୁତ ସାରା ଇଣ୍ଟରେଷ୍ଟିଂ ଲାଇଫଷ୍ଟାଇଲ୍ ବ୍ଲଗ୍ ଆପଣମାନେ ଦେଖିପାରବେ, ଫ୍ୟାମିଲି ବ୍ଲଗ୍ ଦେଖିପାରବେ, କପଲ ବ୍ଲଗ୍ ମଧ୍ୟ ଦେଖିପାରବେ। ଆଗକେ ଆପଣଙ୍କୁ ବହୁତ ବଡ଼ ସରପ୍ରାଇଜ ଦେବା ଯାଉଛେ ମୁଇଁ ଆଗକେ, ତ ନିହାତି ଚ୍ୟାନେଲ୍ ନେ ଯୋଡ଼ି କରି ଥିଅ ହେଲା, ସବସ୍କ୍ରାଇବ୍ କରିଥିଅ। ତ ଚାଲ, ଭିଡ଼ିଓ କେ ଏଣ୍ଡ କର୍ମା। ଧନ୍ୟବାଦ, ଜୟ ହିନ୍ଦ, ଜୟ ଓଡ଼ିଶା।